ଆଜି ଆମର୍ ଘରେ କେତେ ଚମତ୍କାର ହେଇଛେ, ଦେଖିବେ। ଏଇଟା ମାନେ ଦୁଇ ଦୁଇଟା ଚମତ୍କାର ହେଇଛେ। ତ ଏଇଟା ଫେର୍ ଦେଖୁନ୍, ମୁଇଁ କେନ୍ତା ଦିଶୁଛେଁ ଆପଣମାନକେ ପଚରଉଛେ, କେନ୍ତା ଲାଗୁଛେ ବତାବେ। ଆଉ କାଣା ଚମତ୍କାର ଅଛେ ଆଗକେ ଦେଖୁନ୍, ଦୁଇ ଦୁଇଟା ଚମତ୍କାର ହେଇଛେ, ଆଗକେ ଦେଖିଲେ ଆପଣମାନେ ଜାନିପାରବେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୋର୍ ଚ୍ୟାନେଲ୍ ମା ବେଟାର ଓଡ଼ିଆ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ। ଆମେ ଏଇଟା ଦେଖୁନ୍, ଝାରସୁଗୁଡ଼ାର ଟାଉନ୍ ବୁଲି ଯାଇଥିଲୁ, ମା କନକ ଦୁର୍ଗାଙ୍କର ମନ୍ଦିର ଦେଖିଲ, ରେଲୱେ ଷ୍ଟେସନ୍ ପାଖେ ଅଛି ଝାରସୁଗୁଡ଼ାର। ଏଇଟା ରେଲୱେ ଷ୍ଟେସନର ଗେଟ୍। ଆଉ ତାରପରେ ଏଇଟା ସୁନା ରୂପା ଝୁଲେଇ କରସନ୍ ଦୁକାନଟେ, ବଢ଼ିଆ ଲୁକ୍‌ଟେ ବୋଲେ ଆପଣମାନକେ ସେୟାର କଲି। କିଏ କିଏ ଯଦି ଦେଖିଛନ୍ ଜାନିଛନ୍, ଡୁଲା କହିକିରି କହିସନ୍ ତ ବତାବେ। ଏଇଟା ଫେର୍ ଗୁପଚୁପ୍ ଠେଲା ମାନେ ଲାଗିଛେ, ଦୁକାନ ବଜାର, ସପିଂ ମାନେ ସପିଂ ମଲ୍ ଲାଗିଛେ। ଏଇଟା ଫେର୍ ମଙ୍ଗଳ ବଜାର କର୍ଣ୍ଣରରେ ଲେଡ଼ିସ୍ ମାନଙ୍କର କପଡ଼ା ସାମାନ ବଢ଼ିଆ ମିଲସି, ହେଥିର୍ ଲାଗି ସେୟାର କଲି। କାହାର ଦରକାର ଘିନବ ସେନେ, ଭଲ୍ ମିଲସି। ଏଇଟା ଫେର୍ ଆମର୍ ଝାରସୁଗୁଡ଼ାର ଝଣ୍ଡା ଚୌକର ଜିଲବି ଦୁକାନ, ଯେନ୍ଟା ଫେମସ୍, ଦୁଇ ଭାଇ ବନାସନ୍, ବହୁତ ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ଏଟା ଆମର୍ MLAର ପୋଷ୍ଟର ଲାଗିଥିଲା, ଆପଣମାନକେ ସେୟାର କଲି, କିଏ କିଏ ଦେଖିଛନ୍ କି ଯେ କମେଣ୍ଟ କରବେ। ଏଟା ଟାଉନ୍ ଥାନା, ଆମର୍ ଝାରସୁଗୁଡ଼ାର ଟାଉନ୍ ଥାନା। ଆଉ ଏଟା ରଜାର ଘର୍, କେତେ ବଢ଼ିଆ ଅଛେ ଦେଖୁନ୍। ଏଟା ଫେର୍ ଓଡ଼ିଶୀ ଜୁଏଲାରୀ ଲେଖା ହେଇଥିଲା ବଡ଼ ବଡ଼ ଅକ୍ଷରରେ, ତ ମତେ ଭଲ୍ ଲାଗଲା ବୋଲେ ସେୟାର କଲି। ଏଇଟା ଆମେ ଆସିଥିଲୁ ଗୁପଚୁପ୍ ଖାଇବାର୍ ଲାଗି, ମୋର୍ ହଜବେଣ୍ଡ ଆଉ ମୁଇଁ ସନ୍ଧ୍ୟା ବେଲେ। ତ ଏଟା ଟାଉନ୍‌ର ମାହୋଲ ଟିକେ ସେୟାର କଲି ଆପଣମାନକେ। କେନ୍ତା ଲାଇଟ୍ ଜଲୁଥିଲା, କେନ୍ତା ସୁନ୍ଦର ଦିଶୁଥିଲା, ସେଟା ଦେଖିକରି। ଏଟା ଗଣେଶ ମୂର୍ତ୍ତି ବି ବିକ୍ରି ହଉଥିଲା, ତ ମତେ ଭଲ୍ ଲାଗୁଥିଲା କେନା ମାହୋଲଟା। ଏଟା "Be cool at Gokul" ଲେଖା ହେଇଛେ, ଦେଖୁନ୍, ଗୋକୁଲର। ଇନେ ଗୋକୁଲ କହେସୁଁ ଆମେ। ସେନେ କେକ୍, ତାରପରେ ପିଜା, ବର୍ଗର ବଢ଼ିଆ ବଢ଼ିଆ ମିଲସି, ପୁରା ସଫା ଦେସନ୍ ସେମାନେ। ଏଇଟା ଆମର୍ ଝାରସୁଗୁଡ଼ାର ମ୍ୟୁନିସିପାଲିଟି ମଙ୍ଗଳ ବଜାର ନେ ଅଛେ, ତ ସଜେଇଥିଲେ, ଲାଇଟ୍ ଲଗେଇଥିଲେ। ଏଇଟା ଗଣେଶ ପୂଜା ଲାଗି ସଜାସଜି ଚାଲିଗଲା, ମାନେ ଷ୍ଟାର୍ଟ ହେଲାନ। ଏଇଟା ଓପୋ ଦୁକାନଟେ ଥିଲା, ମୋବାଇଲ ଦୁକାନ। ଏଇଟା ରେଲୱେ ଷ୍ଟେସନ ଗେଟ୍। ଫେର୍ ରିଟର୍ନ ଆସ୍ଲୁନ। ଆମେ ଏନ୍ତା ବୁଲୁଥିସୁଁ, କେନେ ଟିକେ ନାସ୍ତା କରମୁ କି କାଣା ଟିକେ କରମୁ ହେଲେ। ଆଉ ଫେର୍ ରିଟର୍ନ ଆସ୍ଲୁ। ଏଇଟା ଆମର୍ ସେ ଦୁର୍ଗା ମନ୍ଦିର ଫେର୍ ଦେଖୁନ୍, ମତେ ଭଲ୍ ଲାଗ୍ସି, ସେ ଜାଗାଟା ବହୁତ ବଢ଼ିଆ ଲାଗ୍ସି ବେଲେ ହେଥିର୍ ଲାଗି ଟିକେ ଟିକେ ଭିଡ଼ିଓ କରୁଥିସି। ଏଇଟା ଆମର୍ ପୁରୁଣା ବସ୍ ଷ୍ଟାଣ୍ଡ ରାସ୍ତା, ଏଇଟା ପୁରୁଣା ବସ୍ ଷ୍ଟାଣ୍ଡର ଛକ୍। ଫେର୍ ଆସିଗଲୁ ଓଭର ବ୍ରିଜ୍ ବାଟେ, ବେହେରାମାଲ କଳିଙ୍ଗ ମେଡିକାଲ ଷ୍ଟୋର ପାଖେ ଏଇଟା ଅଛେ, କାଣା କି ଟିଙ୍ଗାଲୁ ଚାଉମିନ ସେଣ୍ଟର। ବହୁତ ଟେଷ୍ଟ ଲାଗ୍ସି ଚାଉମିନ, ମଞ୍ଚୁରିଆନ ଇନର୍ ଝାରସୁଗୁଡ଼ାର। ଶିବା ହଲ୍ ପାଖେ ଅଛେ। ଏଇଟା ଶ୍ରୀ ଲେଦର୍ସର ଦୁକାନ ଅଛେ, ଚପଲ ଦୁକାନ। ଏଇଟା ଶିବା ହଲ୍ ଦେଖୁନ୍, "I love Jharsuguda" ଲେଖା ହେଇଛେ। ଆଉ ଏଇଟା ଆମର୍ ବିଷ୍ଣୁ ପ୍ଲେସ୍ ସାଇଡ୍‌ର ଥିଲା। ଏଇଟା ବାଟା ଚପଲ, ବାଟାର ଥିଲା, ବାଟା କମ୍ପାନୀର ଚପଲ ବିକ୍ରି ହେସି। ତ ଭଲ୍ ଭଲ୍ ଭେରାଇଟିର ମିଲସି, ଯାହାନେ ପଇସା ତାନେ ତାମସା। ଏଇଟା ଫେର୍ ଆମର୍ ଝାରସୁଗୁଡ଼ା ବେହେରାମାଲର ଦୁର୍ଗା ମନ୍ଦିର, ପୂଜା ବି ହଉଥିଲା, ହନୁମାନ ମନ୍ଦିର ବି ପାଖେ ଲାଗି କରି ଅଛେ। ତ ମୋର୍ ହଜବେଣ୍ଡର ସାଙ୍ଗର ଦୁକାନକେ ଆସିଥିଲୁ ଲାଇଟର୍ ଘିନବାର୍ ଲାଗି। ଆଉ ଫେର୍ ଏଇଟା ରିଟର୍ନ ପଲେଇ ଆସିଲୁ ଆମର୍ ବଢ଼େଇମୁଣ୍ଡା ଯିବାର୍ ଲାଗି ରାସ୍ତା। ହନୁମାନ ମନ୍ଦିର ପାର କରି କରି ଏଇଟା ସେ ଯେନ୍ ମାରୱାଡ଼ି ଭାଇ ଗୁଟେ ଯେନ୍ ଅଛନ୍, ଦୁଇ ଭାଇର ଦୁକାନ ଯେନ୍ ଅଛେ, ହଁ, ସେନୁ ଆମେ ସାମାନ ନେସୁଁ। ତ କିଛି ସୁବିଧା ଅସୁବିଧା ବି ହେଲ୍ପ କରସନ୍, ବହୁତ ବଢ଼ିଆ ସେମାନେ। ତ ଏଇଟା ଆମେ ତ ମାସ୍କର ସାମାନ ନି ଆନି, କେତେ ଦିନର କାମ ଚଲାବାର୍ ଲାଗି ସାମାନ ଆନିଛୁଁ। ରାସନ ସାମାନ ଫୁଲ୍ ହେନ୍ତା ନି ଆନୁନୁ, ଯେତ୍କି ଦରକାର ଆନିଛୁଁ। ଚାଉଲ୍ ଆନିଥିଲୁ, ଆଉ ଏଇଟା ରାସନ ସାମାନ ବେଶୀ ହେନ୍ତା କିଛି ନି ଲାଗେ, ଆମେ ତିନ୍ ଲୋକ୍ ଅଛୁଁ ତ ଆଡ଼ଜଷ୍ଟ ହେଇଯିସି। ଫେର୍ ଏଇଟା ଦେଖୁନ୍, ସେ ଚମତ୍କାର ଆମର ଷ୍ଟାର୍ଟ ହେଇଗଲା। ଆଉ ଦୁଇ ପ୍ରକାର ଚମତ୍କାର ହେଇଥିଲା, ଆଗକେ ଆଗକେ ଦେଖୁନ୍। ଏଇଟା ଆମର୍ କ୍ରିମ୍ ହଉଛେ ପଣ୍ଡ୍ସ ହ୍ୱାଇଟ୍ ବିୟୁଟି। ଆଉ ଯେ ଯେ କଲା ଥିବେ ଗୁରା ଦିଶବେ, ଆଉ ମୁଇଁ ତ ଏତେ ବି ଗୁରା ନିନ କିନି। ହେ କ୍ରିମ୍ ମାଖ୍ସିଁ, କିଏ ଜଣେ ମତେ ବତେଇଥିଲେ, ହେ କ୍ରିମ୍ ଲଗାବ ଯେ ଚେହେରା ଟିକେ ଗ୍ଲୋ କରସି ଆଉ ଟିକେ ସାଇନିଂ ମାରସି କହିକିରି। ଆଉ ପଣ୍ଡ୍ସର ଚନ୍ଦନ ବାଲା ପାଉଡ଼ର ମାଖବନି, ଆଉ ଟିକେ ଗୁରା ଲାଗ୍ସି। ତ ପାର୍ଟି ଫଙ୍କସନ୍‌ରେ ବି ଯାଇପାରବେ ଏନ୍ତା ମେକଅପ୍ ହେଇକରି। ଏଇଟା ସେ ଚମତ୍କାର ଯେନ୍ ଆପଣମାନକେ ଫାଷ୍ଟରୁ କହିଛେଁ। ତ ଦେଖୁନ୍ କେନ୍ତା ଚମତ୍କାର ହେଇଯିବା। ପାଉଡ଼ର ଲଗେଇଦେବ, କ୍ରିମ୍ ଲଗେଇଦେବ କିନି, ଯେ ହେଲେ ବି ଟିକେ ସୁନ୍ଦର ଦିଶସନ୍ କିନି କହନ୍। ବେଲେ ଏଇଟା ମୁଇଁ ଫେର୍ ଗାଧି ସାରିକିରି ମୋର୍ ମୁଖା ଘଷା ଚାଲିଛେ, ପେଣ୍ଟିଂ ଏଇଟା। ଆଉ ମୁଇଁ ଟିକଲି ଗୁଟେ ମାଖସିଁ, ବେଲେ ଟିକଲି ଗୁଟେ ଏଇଟା ଲଗେଇଦେଲି। ଆଉ ଉହ୍ନା ଦେଇକିରି ସିନ୍ଦୁର ମାଖସନ୍ ତ ଲେଡ଼ିଜ୍ ମାନେ, ମ୍ୟାରେଜ୍ ପର୍ସନ୍ ମାନେ ଗା, ଆମେ ତ ଏନ୍ତା ହି ମ୍ୟାରେଜ୍ ପର୍ସନ୍ ସିନ୍ଦୁର ଲଗାସନ୍ ଯେ, ସିନ୍ଦୁର ଲଗାସନ୍, ଏନ୍ତା ମଥା ନି କହେସନ୍ କି ମା ଲକ୍ଷ୍ମୀ ରହିସନ୍ ତ, ଏ ମା ଲକ୍ଷ୍ମୀ, ମୋର୍ ଘରେ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କର କହିକରି। ଆଉ ତାର୍ ପରେ ଟିକଲି ଯେ ମାଗସନ୍, ଟିକଲି ନେ ବି ଟିକେ ଲଗାବେ, କାଁଜେ ସେନେ ମା ଚଣ୍ଡୀ ରହିସନ୍, ମା ଚଣ୍ଡୀ ବସବାସ କରସନ୍ କହେସନ୍ ତ, ସ୍ୱାମୀର ମଙ୍ଗଳ କରିଥ, ଯାହିଁ ଗଲେ ବି ସେ ଭଲ୍ କରି ଯାଉନ୍ ଆସୁନ୍, ତାଙ୍କୁ ଭଲ୍ କରି ରଖିଥ କହେସନ୍, ଘଣ୍ଟ ଘୋଡ଼େଇଥ କହେସନ୍। ଆଉ କଣ୍ଠେ ଲଗାସନ୍, ଏ ମା ସରସ୍ୱତୀ ମୋର୍ କଣ୍ଠେ ବସିଥ କହିକରି, କାହାକେ ଖରାପ୍ ଭାଷା ନି କହୁଁ, ସବକେ ଭଲ୍ ବ୍ୟବହାର୍। ଏଟା ଫେର୍ ସେ ଲିକ୍ୱିଡ଼ ବାଲା ଗୁଟେ ଲଗେଇଦେଲି ଲିପ୍ ବାମ୍, ଆଉ ତାର୍ ଉପରେ ଲିପଷ୍ଟିକ୍ ଲଗାଲି। ମୋର୍ ଲିପଷ୍ଟିକ୍ଟା ଟିକେ ମୁଟା ହେଇଯାଇଥିଲା ନ, ଲାଲ୍ ବାଲା ଲିପଷ୍ଟିକ୍ ତ ମୁଟା ହେଇଯାଇଛି କିନି, ହେଥିର୍ ଲାଗି ସେଟା ଲଗେଇଦେଲି ଫାଷ୍ଟରୁ। ଏଟା ଲାଲ୍ ଲିପଷ୍ଟିକ୍ ଟିକେ ଲଗେଇଦେଲି। ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ, ମୋର୍ ସାଙ୍ଗ ଗୁଟେ ଆଉ ମୁଇଁ ଗାନା ବହରେଇଛୁଁ। ଯିଏ ଘିନି ଦେଲେ ବି ତୋର୍ ବୁଆର୍ କାଏଁ ଗଲା ରେ। କେନ୍ତା ଲାଗ୍ବା ଗାନା, କମେଣ୍ଟ କରିକିରି ବତାବେ। ଆଉ କେନ୍ତା ଦିଶୁଛେଁ, ଚମତ୍କାର ହେଲା କି ନି କହୁନ୍? କେନ୍ତା ଦିଶୁଥିଲି, ଏଖେନ୍ ଟିକେ କେନ୍ତା ଦିଶଲି କି ନି କହୁନ୍? ଟିକେ ବୁରା ହେଲି କି ନି? ଆପଣମାନେ ତ ଦେଖୁଥିବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ମନୋଜ ଦେ ଯେନ୍ ଅଛନ୍ ଭାଇ, ହିନ୍ଦୀରେ ବନାସନ୍, ସେ କହିଥିଲେ କି ମେହନତ ନି ଲାଗେ କି ପଇସା ନି ଲାଗେ ସବସ୍କ୍ରାଇବ୍ କରବାର୍ ଲାଗି। ତ ଆପଣମାନକେ ସେଟା ସେୟାର କରୁଛେଁ, କହୁଛେଁ। ମନୋଜ ଦେ ଭାଇ କହିଥିଲେ, ସେନୁ ଶୁନିଛେଁ, ଆଉ ମୁଇଁ ତାଙ୍କର୍ନୁ ହିଁ ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି ଆଉ ଏସବୁ ଅଲ୍ ଟୋଟାଲ୍ ମୁଇଁ ତାଙ୍କର୍ ଭିଡ଼ିଓ ଦେଖିକରି ୟୁଟ୍ୟୁବ୍ ବନାବାର୍ ଲାଗି ଇଣ୍ଟରେଷ୍ଟ ଆଏସି। ଫାଷ୍ଟରୁ ମୁଇଁ ତ ସେ ତନୁଜା ଦିଦିର ତାଙ୍କର୍ ଭିଡ଼ିଓ ଦେଖିକରି କରୁଥିଲି। ମାନେ ମୁଇଁ ବି ଭାବଲି ମୁଇଁ ବି ତ ହେନ୍ତା କିଛି କରିପାରବି କହିକରି, ତ ଇଟା କରୁଛେଁ ମୁଇଁ କିଛି ବି। ଟିକେ ଆପଣମାନକର୍ ହେଲ୍ପ ସପୋର୍ଟ ଦରକାର। ଇଟା ସେକେଣ୍ଡ, ମାନେ 2 ନମ୍ବର ଚମତ୍କାର ହେଇଗଲା। ଦେଖୁନ୍ ଗଡ଼ୁ କେନ୍ତା ଦିଶୁଥିଲା। ପିତଲ ଗଡ଼ୁରେ ପୂଜା କଲେ ଭଲ୍, ଭଗବାନ ପାଏସନ୍। ଆଉ ରବିବାର ଦିନର ଭିଡ଼ିଓ ଥିଲା, ରବିବାର ଦିନେ କରିଥିଲି। ଇଟା ସୂର୍ଯ୍ୟ ଦେବତାକେ ପୂଜା କରବାର ଥିଲା, ତ ଆମେ ତ ସୂର୍ଯ୍ୟ ଦେବତାକେ ଚନ୍ଦନ ସିନ୍ଦୁର ମଖେଇ ନି ପାରୁ ନା, ବେଲେ ପାଣିରେ ଇଟା ମିଶାସନ୍ ଚନ୍ଦନ ଆଉ ସିନ୍ଦୁର, ଆଉ ସୂର୍ଯ୍ୟ ଦେବତାକେ ଦେସନ୍, ବେଲେ ଭଗବାନ ଚନ୍ଦନ ସିନ୍ଦୁର ବି ପାଇଯାଇସନ୍, ପାଣି ବି ପାଇଯାଇସନ୍, ଫୁଲ୍ ବି ଦେସନ୍। ଆଉ ତାର୍ପରେ ଏଇଟା ବୃନ୍ଦାବତୀ ଯେନ୍ ତୁଳସୀ ମାତା, ତାଙ୍କେ ବି ଦିଆଯିସି ସେନେ। ତାଙ୍କର୍ ଲକ୍ଷ୍ମୀ ନାରାୟଣ ସାଙ୍ଗେ, ମାନେ, ହଁ, ବୃନ୍ଦାବତୀ ଆଉ ନାରାୟଣ ଭଗବାନ ସାଙ୍ଗେ ରହେସନ୍, ରବିବାର ଦିନେ କହେସନ୍, ତୁଳସୀ ଗଛନେ, ତ ତାଙ୍କେ ବି ପାଇଯିସନ୍ ଚନ୍ଦନ ସିନ୍ଦୁର ଆଉ ପାଣି। ତାର୍ପରେ ଏଇଟା ଘରେ ପୂଜା କରସି ମୁଇଁ। ଘରେ ଯେନ୍ଟା ବି ପୂଜା କର କି ନି କର, ମାନେ ବୃନ୍ଦାବତୀ ତୁଳସୀ ଗଛନେ ନିହାତି କରବାର୍ ଜରୁରୀ ଏ। ତୁଳସୀ ଗଛନେ କଲେ ଭିତରର୍ ଭଗବାନ ବି ପାଇଯିସନ୍ କହେସନ୍, ମୁଇଁ ଯାହା ଶୁନିଛେଁ। ଆଉ ଅଗରବତୀ ଆଉ ଦୀପ ଲଗେଇ କରି ମୁଇଁ ପୂଜା କରିଦେସି, ଶଙ୍ଖ ଫୁକି ଦେସି। ଶଙ୍ଖ ଫୁକଲେ କାଣା, ମାନେ କିନି, ଖରାପ୍ ଦୃଷ୍ଟି ନି ରହେ ଆଖେ ପାଖେ। ଯେନ୍ ଲୋକ୍ ନଜର୍ ଲାଗିଗଲା, କାହାର୍ ନଜର୍ ଲାଗିଗଲା, ମୋର୍ ଘର୍ ଭାଙ୍ଗିଗଲା, ଏନ୍ତା ହେଲା, ମୋର୍ ଛୁଆକେ ବେମାର୍ ଦୁଃଖ୍ ହେଲା, ଏନ୍ତା ନି କହେସନ୍ କାଏଁ, ହେଇ ଦୃଷ୍ଟି ନି ପଡ଼େ କହେସନ୍। ଶଙ୍ଖ ଧ୍ୱନି ଯେତ୍କି ଦୂର୍ ତକ୍ ଆସ୍ବା, ସେତ୍କି ଦୂର୍ ତକ୍ ଖରାପ୍ ଦୃଷ୍ଟି ନି ପଡ଼େ। ଘଣ୍ଟ, ଶଙ୍ଖ, ହୁଳହୁଳି ହେଥିଲାଗି ଦେସନ୍। ଆଉ ଆମର୍ ବାବୁ ଅରବିନ୍ଦରେ ପଢୁଛେ, ତ ଶ୍ରୀମା ଆଉ ଅରବିନ୍ଦର ଫଟୋ ବି ରଖା ହେଇଛେ। ତାର୍ପରେ ହେଟା ଲକ୍ଷ୍ମୀ ଯନ୍ତ୍ର ଜଣେ ଦେଇଥିଲେ ଆମକେ ଫଟୋଟା, ବେଲେ ସେଟା ମୁଇଁ ରଖିଛେଁ ଆଉ ପୂଜା କରୁଛେଁ। ମା ଲକ୍ଷ୍ମୀ ଆମର୍ ଘରେ, ସମସ୍ତଙ୍କର୍ ଘରେ ଧନ ଧାନ୍ୟରେ ପରିପୂର୍ଣ୍ଣ କର କହିକିରି, ଆଉ ଜୁହାର୍ କରସିଁ ସମସ୍ତଙ୍କେ, ଭଲ୍ ଭଲ୍ ରଖିଥାଉନ୍ କହିକିରି। ଆଉ ଆପଣମାନକେ ବି ଭଲ୍ ରଖିଥିବେ, ମୋର୍ ଭିଡ଼ିଓ ଦେଖିବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡନେ ସେୟାର କରବେ। ତାରପରେ ଭିତରେ ବି ଅଗରବତୀ ଜାଲିକିରି, ଦୀପ ଜାଲିକିରି, ଫିର୍ ବାହାରେ ବି ମା ବୃନ୍ଦାବତୀ ଆଉ ସୂର୍ଯ୍ୟ ଦେବତାକେ ବି ଦେସି ମୁଇଁ। ଆଉ ଏଇଟା ସକାଲୁ ସକାଲୁ ମୋର୍ ପୂଜା ଥିଲା ଏଇଟା। ବାଲକୋନିରେ ରଖିଥିଲି ତୁଲସୀ ଗଛ୍। ଏଇଟା ଫିର୍ ବାହାରଲୁ ଆମେ, ନାସ୍ତା ଟିକେ କରି ଆସ୍ମା ଚାଲ କହିକିରି ନାସ୍ତା ଟିକେ କରିକି ଗଲୁ ମୋର୍ ହଜବେଣ୍ଡ ସାଙ୍ଗେ। ଏଇଟା ଗଲୁ ଝଣ୍ଡା ଛକ୍ନେ। ଝଣ୍ଡା ଛକ୍ନେ ମିଠା, କେତେ ଭେରାଇଟିର ମିଠା ଥିଲା ଦେଖୁନ୍। ଆଉ ମୋର୍ ହଜବେଣ୍ଡ କେତେ ଖୁସି ଥିଲେ, ଚଲୋ ଆଜ୍ ବାହାରେ ନାସ୍ତା କର୍ମା କହିଲେ। ଏଟା ମଙ୍ଗଳ ବଜାରନେ ଅଛେ।